ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଜି ଆମେ ବନାମା ଭେଜିଟେବୁଲର ଗୁଟେ ପିଠା। ଏଥିର୍ ଲାଗି କାଣା କାଣା ଇନଗ୍ରିଡିଏଣ୍ଟ ଦରକାର, ଚାଲୁନ୍ ଦେଖିନେମା। ତ ଏଠାନେ ମୁଇଁ ଗାଜରକେ କାଟିକରି ଛୋଟ ଛୋଟ କରି ନେଇଯାଇଛେଁ, ବିନ୍ସ, ମଟର, ଫୁଲକୋବି ସବୁ ଏଠାନେ ମୁଇଁ ଛୋଟ ଛୋଟ କରି କାଟି ଦେଇଛେଁ। ଆପଣଙ୍କର ପାଖେ ଯାହା ପରିବା ଅଛେ ଆପଣ ନେଇପାରିବେ। ତ ଦେଖୁନ୍, ଏଠାନେ ମୁଇଁ ପିଠଉ ବାଟି ଦେଇଥିଲି ଆଗରୁ। ପିଠଉର କନସିଷ୍ଟେନ୍ସି ଏନ୍ତା ଏକା ରଖବେ। ତାରପରେ ଆମେ ସବୁ ଭେଜିଟେବୁଲକେ ପକେଇଦେମା ଏଥିରେ। ଏଥିରେ ଆମେ ସ୍ୱାଦ ଅନୁସାର ଲୁଣ ପକେଇଦେମା ଆଉ ବେକିଂ ସୋଡ଼ା ଟିକେ ପକେଇଦେମା, ତାକି ଭଲ୍ କରି ଆମର୍ ପିଠା ଫୁଲିଯିବା। ତାରପରେ ଆମେ ଏଠାନେ କଢ଼େଇରେ ତେଲ୍ ଦେଇକରି ସେଥିରେ 2 ବଡ଼ ଚାମଚ ପିଠାର ବେଟରକେ ପକେଇଦେମା। ଦେଖୁନ୍, ଆପଣ ଯେଡ଼େ ସାଇଜର ପିଠା ବନେଇ ପାରବେ, ବନାବେ। ତାରପରେ ଆମେ ଏଟାକେ 10ରୁ 15 ମିନିଟ୍ ସିଝବାର୍ ଲାଗି ଛାଡ଼ିଦେମା। ତ ଦେଖୁନ୍, ଏଠାନେ ଆମର୍ ପିଠା ହେଇଗଲା ରେଡି।